ସବୁ ଗୁଟେ ଦୁକାନ ଆପଣ ପାଇଯିବେ। ଏଟା ହିରୋଇନ କଲେକ୍ସନ ଅଛି। ଏଟା ସେଲିବ୍ରିଟି ଚଏସ୍, ହିରୋଇନ କଲେକ୍ସନ ଦେଖୁନ୍ ଏଟା। 20,500। 20,500 ଦେଖୁନ୍, ମିଲନ ସପ୍ତା ଦେଖୁନ୍ ନା, ସପ୍ତା ବି ଦେଖୁନ୍, ଗୁଟେ ଅଲଗ ଟାଇପର ଦିଶୁଛି, ଦେଖୁନ୍, ବହୁତ ବଢ଼ିଆ ଲାଗୁଛି, ଯେନ୍ ମାନେ ବି ନେବା। ଶାଢ଼ୀଟା ବହୁତ ବଢ଼ିଆ ଲାଗ୍ସି। ଏଟା ହଉଛେ ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ବି ନୂଆ ଟାଇପର ଅଛି। 20,500। 20,500 ଟଙ୍କା ଦେଖୁନ୍। ଏଟା ଗୁଟେ ୟୁନିକ୍ ଶାଢ଼ୀ ଅଛି। ଆମର ହାତୀ ସବାରି ଉପରେ ଅଛି। ଟେରାକୋଟାର ନର୍ତ୍ତକୀ ମାନେ ବି ଅଛନ୍। ଆଞ୍ଚଲ ଦେଖୁନ୍, କେଡ଼େ କେଡ଼େ ଚକ ଦେଖୁନ୍, ପୁରା ବଢ଼ିଆ ଲାଗୁଛେ। ଆର୍ ବଡିରେ ଦେଖୁନ୍, ବହୁତ ହେଭି ଲାଗୁଛେ ଦେଖୁନ୍। ସେ ହସ୍ତମୁଦ୍ରା ଡିଜାଇନ ଟାଇପର ଅଛି। ହେ ଟାଇପର ଅଛି। 17,500। ମାତ୍ର 17। କଟନ। ଏଇଟା ଦେଖୁନ୍, କଟନ ଶାଢ଼ୀ ଏଥର ଆସିଗଲା, ଯେନ୍ଟା ଆପଣମାନେ ବହୁତ ଟ୍ରିପଲ ବର୍ଡର ଅଛି। Triple border. 6700। ମାତ୍ର 6700। ଦେଖୁନ୍, ଟ୍ରିପଲ ବର୍ଡରର ନୂଆ ଡିଜାଇନ ହେଇଛେ, କେନ୍ତା ଦିଶୁଛି ଦେଖୁନ୍। ଇ କଲେକ୍ସନ ଏତ୍କି ଫିନିସିଂ ଆପଣ 3D, ହଁ। 3D ପ୍ୟାଟର୍ନରେ କାହିଁ ପାନ୍ ବିନା। ଆଞ୍ଚଲ ବି ଦେଖୁନ୍, ବହୁତ ହେଭି ଅଛେ। ପୁରା ପାଟ ବାଗି ସାଇନିଂ ଅଛି। ପାଟ ବାଗି ସାଇନିଂ, ଲେକିନ୍ କଟନ ଶାଢ଼ୀ ଏଟା ଦେଖୁନ୍। ହଁ। କଟନ। 6700। ଶାଢ଼ୀ ବି ତାଙ୍କର ଏକ ସେ ଏକ କ୍ୱାଲିଟି। କଲର କମ୍ବିନେସନ ଦେଖିଦେମି। ଏଟା ଦେଖୁନ୍, କଲର। ଏଟା ଆମର ନିଜର ବୁନଲା ଶାଢ଼ୀ। ତାଙ୍କର ନିଜର ସବୁବେଲେ ଆଭେଲେବଲ ହେ। ଏଟା ଯେତେବେଲେ ବି ଆଇଲେ ତାଙ୍କର ଦୁକାନେ ଆଭେଲେବଲ ଥିସି। ଆପଣ ଯଦି ଆଉଛନ୍ ବେଲେ ଦେଖୁନ୍, ସବୁ କଲର, ସବୁ ଭେରାଇଟିର ପାଇଯିବେ। କପଡ଼ା ବି ପୁରା 120, 120ରୁ ଫାଇନ୍ ଅଛି। ଫାଇନ୍ ସୂତା ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଯେନ୍ଟା କି ହଉଛେ ସମ୍ବଲପୁରରେ। ତାଙ୍କରନୁ ତ ବହୁତ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ ମିଲସି, ଆପଣ ଆଗର ଭିଡିଓ ଦେଖିକି ଜାନିଥିବେ। ଗଲା 2-3 ହପ୍ତା ହେଲାନ ଭିଡିଓ ଦେଖଉଛେ ତାଙ୍କର, ଯେ ଆପଣ ବହୁତ ପସନ୍ଦ କରୁଛନ୍, ବହୁତ ବଢ଼ିଆ ରେସ୍ପନ୍ସ ଦଉଛନ୍। ଆଉ ଆଜିକା ବି ଦେଖୁନ୍, କେତେ ସାରା ସବୁ ନୂଆ ନୂଆ ଷ୍ଟକ୍ ମାନେ ଆସିଯାଇଛେ ପାଟ ଶାଢ଼ୀର। ପୁରା ଭୟଙ୍କର କଲେକ୍ସନ୍ ସବୁ ନୂଆ ନୂଆଟା ମାନେ ଆସିଯାଇଛେ, ସେଟା ମାନେ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲିନ। ତ କେନ୍ତା ଶାଢ଼ୀ ଦେଖମା, କାଣା ଦେଖମା, ସେଟା ଆଗକେ ଦେଖୁନ୍। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ତ ଚାଲ୍ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। ଆଉ ଗୁଟେ କଥା ବି, ଯେନ୍ ମାନେ ଫେସବୁକରେ ଦେଖୁଛନ୍, ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍, ଆଉ ପେଜ୍କେ ଫଲୋ କରୁନ୍। ବହୁତ ଲୋକ୍ ଦେଖୁଛନ୍, ଫଲୋ ନାଇଁ କରବା। ୟୁଟ୍ୟୁବରେ ଯେନ୍ ମାନେ ଦେଖୁଛନ୍, ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରୁନ୍। ତ ଯାଉ ଷ୍ଟାର୍ଟ କର୍ମା, ଦେଖମା। ତାଙ୍କର ଦୁକାନକେ ଆସବେ ବେଲେ କିଛି ଚିନ୍ତା ଆସବେ, ପାଟର ଶାଢ଼ୀର ଷ୍ଟକ୍ ଥିସି। ଦେଖୁନ୍, ଏଟା ସବୁ ପାଟ ଶାଢ଼ୀ ମାନେ ଏକ ସେ ଏକ ଷ୍ଟକ୍ ଅଛେ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ ପ୍ରକାର କଲେକ୍ସନ୍ ଦେଖୁନ୍, ସବୁ ଲକନ ପୁରା ଭରି ଭରି କରି, ଟିକେ ବି ଜାଗା ଗ୍ୟାପ୍ ନାଇନ। ସବୁ ଏଟା ତ ଯେତ୍କି ଧରି ଯେନ୍ ଅଛେ, ତାକର୍ ଉପରେ ଗୁଦାମ ମାନକୁ ଆଉ ବି ବହୁତ ସାରା ଷ୍ଟକ୍ ମାନେ ଅଛେ। ଦେଖୁନ୍, ଏଟା ସବୁ ଆସିଛେ ଇହାଚିନି ଏଟା ସବୁ ଇହାନି ଆପଣମାନେ ଯଦି ଆଇବେ ବେଲେ ସବୁ ଫ୍ରେଶ୍ କଲେକ୍ସନ୍ ମାନେ ନେଇକରି ଯିବେ। ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସବୁ ବାହାର କରି ରଖିଦେଲେ। ତ ଯାଉଁ ତାଙ୍କନୁ ପଚରାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆଉ ଆପଣଙ୍କର ଆଡ୍ରେସ୍ ଆଉ ଦୁକାନର ନାଁ ଫେରକା କହିଦଉନ୍, ଯେନ୍ ନୂଆ ଦର୍ଶକ। ଆମର ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଆଉ ଆଡ୍ରେସଟା ହଉଛେ Saint John School in front of ଗଲିରେ ଅଛେ। ହଁ। ଆଉ ସେନକେ ଆସିକିରି ଆପଣମାନେ କଲ୍ କରବେ। ଆଉ ଯଦି ଜାନି ନା ପାରଲେ ରାସ୍ତା, ଉପରେ ଯେ ନମ୍ବର ଦିଆ ହେଇଛେ, କଲ୍ କରବେ ବେଲେ ଆପଣଙ୍କୁ ରାସ୍ତା ବତେଇ ଦେବେ। ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ଗୁଗଲ ମ୍ୟାପ୍ ବି ଲୋକେସନ୍ ପଠାବା। ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର। ଆଉ ଏଇଟା ସବୁ ଅନଲାଇନ୍ ବି? ହଁ, ଅନଲାଇନ୍ ବି ଯାଉଛେ। ଆଉ ଗୁରୁବାର ଦିନ ଆମର ହାଫ୍ ଅଛେ। ହାଫ୍ ଡେ ରହୁଛେ? ହାଫ୍ ଡେ ରହୁଛେ। ଗୁରୁବାର ଦିନ। ଗୁରୁବାର ଦିନ ସକାଲର 10ରୁ 2-3 ବଜେ ତକ୍ ଖୁଲା। ଯେନ୍ ମାନେ ଦୁକାନ ଭିଜିଟ କରବାର ଲାଗି ଚାହୁଁଛନ୍, 10ରୁ। ଗୁରୁବାର ଦିନ ପ୍ଲିଜ ନାଇଁ ଆସବେ। ସେଦିନ ଆମର ଲାଇଭ୍ ବି ହେସି। ଲାଇଭ୍ ବି ହେସି। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଲାଇଭ୍ ହେସି। ସେଟା ତାଙ୍କର ଫେସବୁକ୍ ଆଉ ୟୁଟ୍ୟୁବରେ ତାଙ୍କର ବି ଲାଇଭ୍ ସେସନ୍ ଚାଲସି। ଆମର ତ ସଣ୍ଡେ ଦିନ ସନ୍ଧ୍ୟାରେ ଆସି ଭିଡିଓଟା। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ଦେଖମା ପିଓର ପାଟ ଦେଖମା, ଆଉ କଟନ ବାପ୍ତା ଦେଖମା, ମିକ୍ସ ପାଟ ଦେଖମା। ସବୁ ପ୍ରକାର କଲେକ୍ସନ୍ କିଛି କିଛି ଦେଖମା। ଆଉ ଆମର ଫାଇନ୍ ବୁନାରେ ଅଛେ ଆମର ସମ୍ବଲପୁରୀ, ଆଉ ରେଟଟା ବି ପୁରା ଆଫୋର୍ଡେବଲ ପ୍ରାଇସରେ ଅଛେ। ପୁରା ବଢ଼ିଆ ପ୍ରାଇସରେ ଆସବା ନାଇଁ? ଇହାଦେ ଯେହେତୁ ବିହାଘର ସିଜନ ଚାଲିଛେ। ବିହାଘରିଆ କଲେକ୍ସନ୍ ମାନେ ଦେଖମା। ହଁ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ପହଲା କେନ୍ ଦେଖମା? ଏଇଟା ଗୁଟେ ଦେଖମା, ସପ୍ଟା ଡିଜାଇନରେ ଅଛେ। ସପ୍ଟା ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ ଡିଜାଇନଟେ। 15,500। ମାତ୍ର? ପିଓର ପାଟ ମାନେ? ହଁ, ପିଓର ପାଟ ଅଛି। ପିଓର ପାଟ ଦେଖୁନ୍, ମାତ୍ର 15,500 ଟଙ୍କା। ଦେଖୁନ୍, ସପ୍ଟା ଡିଜାଇନରେ କେତେ ବଢ଼ିଆ ଦିଶୁଛେ। ଯେନ୍ଟା ବି ଭଲ୍ ଲାଗବା, ସ୍କ୍ରିନଶଟ ନେଇକରି ପଠଉନ୍ ଆଉ ଆପଣ ଅନଲାଇନ ଅର୍ଡର କରୁନ୍, ଯେନ ଥିଲେ ବି ଆପଣଙ୍କ ନିକେ ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇ ଦିଆହେବା। ଆପଣ 2-3 ହପ୍ତା ହେଲାନ ଦେଖୁଛନ୍ ଭିଡିଓ, ତାଙ୍କର ବହୁତ ଭାଇରାଲ ହଉଛେ ଆଉ ବହୁତ ଲୋକ ଆପଣ ପସନ୍ଦ ବି କରୁଛନ୍। ସେଥିଲାଗି ବୋଲି ଦେଖୁନ୍, ଆପଣମାନେ ଯେନ୍ଟା ଡିମାଣ୍ଡ କରୁଛନ୍, ସେ କଲେକ୍ସନ୍ ଦେଖା ହଉଛି, ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ତାର କଲର କମ୍ବିନେସନଟା ବଢ଼ିଆ ଅଛି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ତାର କଲର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ଏଇଟା ପଡ଼ବା 18,000। 18,000 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ତାରପରେ ଦେଖୁନ୍, ଏଇଟା ବି ଗୁଟେ ପଶାପାଲି ଡିଜାଇନରେ ଅଛେ। ବହୁତ ବଢ଼ିଆ ଲାଗୁଛେ। ଏଇଟା ହଉଛେ ଆଞ୍ଚଲ। ନେଭି ବ୍ଲୁରେ ଅଛେ ଆଉ ରେଡ୍ କଲରର ବଡି ଅଛେ। କେତେ ବଢ଼ିଆ ଲାଗୁଛେ। ଏଟା ଆସବା 14,500। 14,500 ଟଙ୍କା। ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ଦେଖୁନ୍, ରେଟ୍ ବି ମେନସନ୍ କରାଯାଇଛେ, ଆପଣ ସ୍କ୍ରିନଶଟ କରୁନ୍, ଉପରେ ଯେନ୍ ନମ୍ବର ଦିଆଯାଇଛେ, ପଠେଇକରି ଆପଣମାନେ ଅନଲାଇନ୍ ବି ଅର୍ଡର କଲେ ବି ଦିଆହେବା। ଆଉ ତାଙ୍କର ଆଡ୍ରେସଟା ସମ୍ବଲପୁର। ଯେନ୍ ମାନେ ବି ତାଙ୍କର ଦୁକାନ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ଦୁକାନ ବି କେବେ ଆସିକରି ବହୁତ ସାରା କଲେକ୍ସନ୍ ଦେଖିପାରବେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ, ଗ୍ରୀନ୍ ଆଉ ବ୍ଲାକ୍ କଲର କମ୍ବିନେସନ୍ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। 13,000 ପଡ଼ବା। ମାତ୍ର 13,000 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍। ତାରପରେ ଦେଖମା। ଏଟା ଗୋଟେ ବଢ଼ିଆ। ଏଟା ଦେଖୁନ୍, ପୁରା ସବୁ ନୂଆ ନୂଆ ଡିଜାଇନ। ଦେଖୁନ୍, ଏଟା ବି ଗୋଟେ ନୂଆ ଡିଜାଇନଟେ, କେତେ ବଢ଼ିଆ। 16,000। 16,000 ଟଙ୍କା ମାତ୍ର। ଦେଖୁନ୍, କେନ୍ ହିସାବରେ ଡିଜାଇନର କାମ ହେଇଛେ, ସେ 45 କୋଟି ପ୍ୟାଟର୍ନ ଅଛେ ନା ଏଟା? ଏଟା ଦେଖୁନ୍ ଆଁଚଲ। ନ୍ୟୁ ଟାଇପର ଅଛେ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ନ୍ୟୁ ଟାଇପର ଅଛେ, ନ୍ୟୁ ଦିଶୁଛେ କଲେକ୍ସନ୍, ବିହାଘରିଆ କଲେକ୍ସନ୍, ମାତ୍ର 16,000 ଟଙ୍କାରେ ଦେଖୁନ୍। ଏଟା ଗୋଟେ ଦେଖମା, କଲର କମ୍ବିନେସନ୍ ବହୁତ ସୁନ୍ଦର ହେଇଛେ। ପୁରା ଏଟା ଦେଖୁନ୍, ଯାହା ଯାହା ଶାଢ଼ୀ ଦେଖା ଯାଉଛି ଦେଖୁନ୍, ସବୁ ଫ୍ରେଶ୍ ଆଉ ନ୍ୟୁ କଲେକ୍ସନ୍ ସବୁ ଇହାଚିନି ବର୍ତ୍ତମାନ ପହଞ୍ଚିଛି ଏଟା। ଆପଣମାନେ ଯଦି ଯେତ୍କି ଜଲ୍ଦି ଭିଜିଟ୍, ଏଟା ଦେଖୁନ୍, ଆଁଚଲଟା ଦେଖୁନ୍। ଶ୍ରୀମନ୍ଦିର ଆଁଚଲ। ଶ୍ରୀମନ୍ଦିର ଆଁଚଲ ଦେଖୁନ୍, ଲେଖା ବି ଅଛେ ଓଡ଼ିଆ ଆଉ ଇଂଲିଶରେ। ଦେଖୁନ୍, ଶ୍ରୀମନ୍ଦିର ବୋଲି ଲେଖା ହେଇଛେ ଦେଖୁନ୍। ଇତାର ପ୍ରାଇସଟା ଆସବା 17,000। 17,000 ଟଙ୍କାରେ ଦେଖୁନ୍, ମାତ୍ର 17,000 ଟଙ୍କା। ଦେଖୁନ୍, ଯେନ୍ କ୍ୱାଲିଟିର ଶାଢ଼ୀ ହେଇଛେ, ମାତ୍ର ବଲବାର ପଡୁଛେ। ଦେଖୁନ୍, କେନ୍ କ୍ୱାଲିଟିର କାମ, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଟା ଗୋଟେ ପିଙ୍କ ଆଉ ପର୍ପଲ କମ୍ବିନେସନରେ ଅଛେ। 19,000 ଟଙ୍କା ପଡ଼ବା। 19,000 ଟଙ୍କା ପଡ଼ବା। ଦେଖୁନ୍, ପିଙ୍କ ଆଉ ପର୍ପଲର କମ୍ବିନେସନ୍ ଅଛେ। ଏଟା ହଉଛେ ଆଁଚଲ। ଆଁଚଲ ସବୁଥିର ଅଲଗା ଅଲଗା ଆଁଚଲ ଆସବା। ସବୁଥିର ଅଲଗା ଅଲଗା ହଉଛେ। ଶାଢ଼ୀ ମାନେ ବି ଅଲଗା ଅଲଗା ପ୍ୟାଟର୍ନର ଦେଖୁନ୍, ଅଲଗା ଅଲଗା କଲରର। ଆପଣମାନେ ଯେନ୍ଟା ପସନ୍ଦ କଲେ, ଆଉ ସବୁ ୱାନ୍ ପିସ୍ ଡିଜାଇନ ମାନେ, ଆପଣମାନେ ଜଲ୍ଦି ଜଲ୍ଦି ବୁକିଂ କରିବେ ବେଲେ ସବୁ ଷ୍ଟକ୍ ମାନେ ପାଇପାରବେ। ଏ ଦେଖୁନ୍, ହାଫ୍ ହାଫ୍ରେ ଅଛେ। ଏଟା ସ୍କର୍ଟ ପ୍ୟାଟର୍ନରେ ଅଛେ। ଏଟା ହଉଛେ ଆଁଚଲ। ଆଁଚଲଟା ରାମା ଗ୍ରୀନ ଅଛେ। ବ୍ଲାଉଜ ବି ରାମା ଗ୍ରୀନ ଆସବା। ଇତାର ପ୍ରାଇସଟା 18,000 ପଡ଼ବା। ଇତାର ପ୍ରାଇସଟା 18,000 ଟଙ୍କା ପଡ଼ବା। ମିନି ସପ୍ଟା ଡିଜାଇନ ଅଛେ। ତାରପରେ ଦେଖୁନ୍, ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଏଟା ବି ବୁହାସିନିଆ ଶାଢ଼ୀ ଗୋଟେ। ବୁହାସିନିଆ କଲେକ୍ସନ୍ ଦେଖୁନ୍। ବୁହାସିନିଆ କଲେକ୍ସନ୍, 19,000 ଟଙ୍କା। ଏଟା ହଉଛେ ଆଁଚଲ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଦେଖୁନ୍, କେନ୍ ହିସାବରେ କାମ ହେଇଛେ, କେନ୍ତା ଦିଶୁଛେ ଦେଖୁନ୍, ପୁରା ନୂଆ ହେଇଛେ। ଷ୍ଟାର ସପ୍ଟା ଡିଜାଇନ। ଷ୍ଟାର ସପ୍ଟା ଡିଜାଇନ ଅଛେ। ତାରପରେ ଦେଖୁନ୍ ନା, ପେରେ ପେରେ ମଡେଲରେ ଅଛେ। ଏଟା ବି ବୁହାସିନିଆ ଶାଢ଼ୀ ହେ। ହଁ। ଆର ରାନୀ କଲର ଅଛେ, ଆଁଚଲ। ଗ୍ରୀନ କଲର ଧଡ଼ି ଆଁଚଲ। ଏଟା ଦେଖୁନ୍ ଆଁଚଲ, ପୁରା ଲାଇଟ୍ ଲାଗଲା ବି ଚମକୁଛେ। ଏଟା ପଡ଼ବା 18,000। ଏଟା ଦେଖୁନ୍, 18,000 ଟଙ୍କାରେ ନେଇ ପାରବେ। ଜବରଦସ୍ତ ଲାଗୁଛେ କ୍ୱାଲିଟିଟା। ତାରପରେ ଦେଖମା। ଏଟା ବି ବିହାଘରିଆ କଲେକ୍ସନ୍ ଅଛେ। ବିହାଘରିଆ କଲେକ୍ସନ୍ ଦେଖୁନ୍, ଏଟା ହେଲା ଆଁଚଲ। ଏଟା ବି ସେମ୍ ପ୍ରାଇସ୍, 18,000। 18,000 ଟଙ୍କା ପଡ଼ବା। ଦେଖୁନ୍, ଏଟା ବି ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ନେଇ ପାରବେ। ଏଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍। ଏଟା ଗୁଟେ ଏନ୍ତା ଦୁକାନ, ଯେନ୍ ଜାଗାନୁ ଆପଣମାନେ ପାଟର ଯେନ୍ତା ଭେରାଇଟି, ଯେନ୍ କଲେକ୍ସନ୍ ଖୋଜବେ, ସବୁ ଗୁଟେ ଦୁକାନେ ଆପଣ ପାଇଯିବେ। ଏଟା ହିରୋଇନ କଲେକ୍ସନ୍ ଅଛେ। ସେଲିବ୍ରିଟି ଚଏସ୍, ହିରୋଇନ କଲେକ୍ସନ୍ ଦେଖୁନ୍ ଏଟା। 20,500। 20,500 ଦେଖୁନ୍, ମିଲନ ସପ୍ଟା ଦେଖୁନ୍ ନା, ସପ୍ଟା ବି ଦେଖୁନ୍, ଗୁଟେ ଅଲଗ ଟାଇପର ଦିଶୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଯେନ୍ ମାନେ ବି ନେବାର୍। ଶାଢ଼ୀଟା ବହୁତ ବଢ଼ିଆ ଲାଗ୍ସି। ଏଟା ହଉଛେ ଆଁଚଲ। ଆଁଚଲଟା ଦେଖୁନ୍। ଆଁଚଲ ବି ନୂଆ ଟାଇପର ଅଛେ। 20,500। 20,500 ଟଙ୍କା ଦେଖୁନ୍। ଜବରଦସ୍ତ ଦିଶୁଛେ ଦେଖୁନ୍ ଏ କଲେକ୍ସନଟା, ଆପଣମାନେ ନେଇ ପାରବେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ହିରୋଇନ କଲେକ୍ସନ୍। ତାରପରେ ଦେଖମା। ଏଟା ଦେଖମା 17,500। 17,500। ପର୍ପଲରେ ଗ୍ରୀନ ଅଛେ। ଏ ଦେଖୁନ୍ ଆଁଚଲ। ଏଟା ହଉଛେ ଆଁଚଲ। ଆଉ ବଡି ଦେଖୁନ୍। ଏଟା ପର୍ପଲ ଆଉ ଗ୍ରୀନ କଲର। ପର୍ପଲ ଆଉ ଗ୍ରୀନରେ କମ୍ବିନେସନରେ ଅଛେ। 17,500। 17,500 ଟଙ୍କାରେ। ତାରପରେ ଦେଖମା ଏଟା ଗୁଟେ, ଏଟା ବି ପେରେ ପେରେ ମଡେଲରେ ଅଛେ, କଲସ ଆଉ ସପ୍ଟା ଡିଜାଇନ। ଏଟା ଆଁଚଲ। ପିଙ୍କ ଆଉ ଗ୍ରୀନ। ପିଙ୍କ ଆଉ ଗ୍ରୀନ କମ୍ବିନେସନ। ଆଉ ଧଡ଼ି ଟିକେ ଦେଖୁନ୍ କେତେ ସଫା ଲାଗୁଛେ ଦେଖୁନ୍, ପାଟର ଧଡ଼ି, ପାଟର ଶାଢ଼ୀ କ୍ୱାଲିଟି ଦେଖିବେ ବେଲେ ଆପଣମାନେ ଜାନି ପାରବେ। ଏଟା ଗୋଟେ ରଷ୍ଟ କଲର ଅଛେ। ରଷ୍ଟ କଲରରେ ଅଛେ ଏଟା ଦେଖୁନ୍, କ୍ୱାଲିଟି ଦିଶୁଛେ। ଆଁଚଲ ଟିକେ। ଆଁଚଲଟା ଅରେଞ୍ଜ ଟାଇପର ଅଛେ। ବହୁତ ବଢ଼ିଆ ଲାଗୁଛେ। ଏଟା ଆସବା 17,500। 17,500 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ ଥାଇକରି କେତେ ବଢ଼ିଆ ରଷ୍ଟ କଲରରେ ଆପଣମାନେ ନେଇପାରବେ। ଏଇଟା ବି ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଆଉ ସବୁ ଏଣ୍ଟିକ୍ ପିସ୍ ମାନେ ଦେଖୁନ୍। ଆମେ ଗଲା ଭିଡ଼ିଓରେ ଯେନ୍ଟା ଦେଖିଥିଲା, ଦେଖୁନ୍, ସବୁ ବଦଲି ଗଲାନ ଶାଢ଼ୀ ମାନେ। ଦେଖୁନ୍, ପ୍ରତ୍ୟେକ ହପ୍ତା ସବୁ new new design, update collection ଆଉଥିସି। ଏଇଟା ଦେଖୁନ୍, ମାଛ ଧଡ଼ିରେ ଅଛେ, ଆଁଚଲ ଦେଖୁନ୍, ରାନୀ କଲରରେ। ଏଟା 17,000 ପଡ଼ବା। 17,000 ଟଙ୍କା ପଡ଼ବା। ପିଓର ପାଟ ଏ ସବୁ ଦେଖା ଯାଉଛି, ଆର୍ ସବୁ ପ୍ରକାର କଲେକ୍ସନ ଦେଖା। ସବଟା ୟୁନିକ୍ ଅଛେ, କଲର ବି ବହୁତ ବଢ଼ିଆ ଅଛେ, ସବୁ ଅଲଗା ହିଁ ଲାଗୁଛେ କଲର। ଏଟା ହଉଛେ ଶ୍ରୀଯନ୍ତ୍ର ଶାଢ଼ୀ। ଶ୍ରୀଯନ୍ତ୍ର ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶ୍ରୀଯନ୍ତ୍ର ଶାଢ଼ୀ ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ହଁ। ଜବରଦସ୍ତ ଦିଶୁଛେ ଦେଖୁନ୍ ଶ୍ରୀଯନ୍ତ୍ର ଶାଢ଼ୀ। ଏଟା ବ୍ଲାଉଜ ୱାର୍କ। ଏଟା ବ୍ଲାଉଜ ୱାର୍କ। ବ୍ଲାଉଜରେ ୱାର୍କ ଆସବା ଦେଖୁନ୍। ସ୍ୱସ୍ତିକ ଡିଜାଇନର ବ୍ଲାଉଜ ପିସ୍‌ର ୱାର୍କ ବି ଅଛେ। 18,000। 18,000 ଟଙ୍କା ପଡ଼ବା ଦେଖୁନ୍ ଶ୍ରୀଯନ୍ତ୍ର ଶାଢ଼ୀ ପିଓର ପାଟରେ। ତାରପରେ ଦେଖୁନ୍, ସବୁ ଏକ୍ସକ୍ଲୁସିଭ ପାଟ ଶାଢ଼ୀର କଲେକ୍ସନ ଦେଖା ହଉଛେ ଆଜିକା। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଏଟା ବି କଲର କମ୍ବିନେସନ ନୂଆ ଅଛେ। ବେଷ୍ଟ ଅଛେ ଦେଖୁନ୍ କଲର। କପର ସଲଫେଟରେ ଆମର ମେରୁନ କଲର ଅଛେ। ଏଟା ଦେଖୁନ୍, ଆଁଚଲ ଦେଖିଲେ, ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ବ୍ଲାଉଜ ବି କାମ ଅଛେ। ବ୍ଲାଉଜ ପିସ୍ ବି ୱାର୍କ ଆସବା। 17,500। 17,500 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଆର୍ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ଆପଣମାନେ ଯେନ୍ଟା ବି ପସନ୍ଦ ଲାଗୁଛେ ଅନଲାଇନ ଘିନି ପାରବେ, ଅଫଲାଇନ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଆଉ ଏଟା ଯେନ୍ଟା ଆପଣମାନେ ବୁକିଂ କରବାର ଲାଗି ଚାହୁଁଛନ୍, ଆପଣ ପୁରା ଫଟୋ ମାଗବେ ବି ଆପଣଙ୍କୁ ଦିଆହେବା। ଏଟା ଗୁଟେ ୟୁନିକ୍ ଶାଢ଼ୀ ଅଛେ। ଆମର ହାତୀ ସବାରି ଉପରେ ଅଛେ। ଟେରାକୋଟାର ନର୍ତ୍ତକୀ ମାନେ ବି ଅଛନ୍। ଆଁଚଲ ଦେଖୁନ୍, କେଡ଼େ କେଡ଼େ ଚକ ଦେଖୁନ୍, ପୁରା ବଢ଼ିଆ ଲାଗୁଛେ। ଆର୍ ବଡିରେ ଦେଖୁନ୍, ବହୁତ ହେଭି ଲାଗୁଛେ ଦେଖୁନ୍। ଏଟା ହସ୍ତ ମୁଦ୍ରା ଡିଜାଇନ ଟାଇପର ଅଛେ। ହେ ଟାଇପର ଅଛେ। 17,500। ମାତ୍ର 17,500 ଟଙ୍କା। ଦେଖୁନ୍ କେତେ ହେଭି ଶାଢ଼ୀ ବି ତାକର୍ ଦୁକାନ ଦେଖୁନ୍ କେତେ ମିଲି ଯାଉଛେ। ଇ କଲେକ୍ସନ ମାନେ ଦେଖୁନ୍ ଖୋଜୁଥିବେ କାହିଁ ନା ପାନ୍। ଇଟା ଗୁଟେ ଏନ୍ତା ଦୁକାନଟେ ଯେନ୍ଟା ଆପଣମାନେ ପାଟ ଶାଢ଼ୀ କାଣା, କଟନ ଶାଢ଼ୀ, ଯେନ୍ ଶାଢ଼ୀ ଆପଣ ସମ୍ବଲପୁରୀର ଖୋଜୁଛନ୍, ସବୁ ଇ ଦୁକାନ ମିଲିଯିବା। ଇଟା ଦେଖମା, ନବକୋଠିରେ ଲାଇଟ କଲର ଅଛେ। ପିଚ୍ ଆଉ ରେଡ୍। ନବକୋଠିରେ ଅଛେ ଦେଖୁନ୍, ପିଓର ପାଟ। ଇଟା ହଉଛେ ଆଁଚଲ। ଆଁଚଲ ଦେଖୁନ୍, ଜବରଦସ୍ତ ଲାଗୁଛେ। 17,000 ପଡ଼ବା। 17,000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ବଢ଼ିଆ କଲେକ୍ସନ। ନବକୋଠି ଉପରେ ଦେଖୁନ୍ ଅଛେ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ଦେଖୁନ୍। ଇଟା ଗୁଟେ ଟିସୁ ପାଟର ଡିଜାଇନରେ ଅଛେ। ଟିସୁ ପାଟ ପ୍ୟାଟର୍ନରେ ଅଛେ ଦେଖୁନ୍। ହଁ। ଇଟା ହଉଛେ ବଡିଟା। ବଡିଟା ଦେଖୁନ୍, ବଢ଼ିଆ ଲାଗୁଛେ। 16,500। 16,500 ଟଙ୍କାରେ ଦେଖୁନ୍ ଆପଣମାନେ ଘିନି ପାରବେ। ଆଉ ଇଟା ହଉଛେ ମୁହଁ ଶାଢ଼ୀରେ ଡବଲ ବର୍ଡର ହେଇଛେ। ଡବଲ ବର୍ଡର ଦେଖୁନ୍, ପହଲା ହେଇଛେ ଦେଖୁନ୍, ଇ କଲେକ୍ସନ ଖୋଜୁଥିବେ କାହିଁ ନା ପାନ୍। ଦେଖୁନ୍, କଲର ଟିକେ ଦେଖୁନ୍, ଇଟା ବି ଗୁଟେ ୟୁନିକ୍ କଲର ଅଛେ ଦେଖୁନ୍। ହଁ, ପିସ୍ତା ଗ୍ରୀନ। ପିସ୍ତା ଗ୍ରୀନ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 19,500। 19,500 ଟଙ୍କାରେ ଦେଖୁନ୍, ଇଟା ପାଞ୍ଚଟା ଧଡ଼ି ଅଛେ, ଡବଲ ଧଡ଼ି ନୁ ବି ଗୁଟେ ଧଡ଼ି ଅଧିକା ଅଛେ। ବଢ଼ିଆ ଲାଗବା ଶାଢ଼ୀଟା। ଦେଖୁନ୍, ପଚରଉଥିବେ କେନୁ ଆନଲୁ ବୋଲେ ଦେଖୁନ୍, ସବଟା ଡିଜାଇନ ଥାଇକରି। 19,500। 19,500 ଟଙ୍କା। ତାରପରେ ଦେଖୁନ୍ ଏଇଟା ବି ଏଇଟା ଗୁଟେ ମହୁଲ ବେଟା ପ୍ୟାଟର୍ନରେ ଅଛେ। 17,000 ପଡ଼ବା। 17,000 ପଡ଼ବା। ଏଇଟା ପତର ବେଟା କେଁ? ହଁ, ପତର। ଏଇଟା ପତର ବେଟା ଏଇଟା। ସରି, ଏଇଟା 17,500। 17,500 ପଡ଼ବା ଦେଖୁନ୍ ଏଇଟା, ଏଇଟା ଦେଖୁନ୍। ତାର ବ୍ଲାଉଜ ବି ୱାର୍କ ଅଛେ। ବ୍ଲାଉଜ ପିସ୍ ବି ୱାର୍କ ଆସବା। 17,500। 17,500 ଟଙ୍କାରେ ଦେଖୁନ୍, ପତର ବେଟା ଶାଢ଼ୀ ଦେଖୁନ୍, କଲର ବି ଦେଖୁନ୍, ଗ୍ରୀନ କଲର ଅଛେ, କେତେ ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଏକ୍ସକ୍ଲୁସିଭ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ, ଆଉ ଇ କଲେକ୍ସନ ମାନେ ଖୋଜୁଥିବେ କାହିଁ ନା ପାନ୍, ସବୁ ସିଙ୍ଗଲ ପିସ୍ ହେ, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ବୁକିଂ କରୁନ୍, ଯେ ସାଙ୍ଗେ ସାଙ୍ଗେ ପାଇଯିବେ, ନା ତ ଏ ଷ୍ଟକ୍ ମାନେ ବିଲକୁଲ ବି ନାଇଁ ମିଲେ ଆପଣଙ୍କୁ। ଏଇଟା ଦେଖମା, ଅରେଞ୍ଜ କଲରରେ ଅଛେ। ଆଁଚଲ ଦେଖୁନ୍। ଅରେଞ୍ଜ ଆଉ ବ୍ଲୁ। ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ ଅଛେ, ମାଛ ଧଡ଼ିରେ ଅଛେ। 17,000। 17,000 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ, ଆପଣମାନେ ନେଇ ପାରବେ। ଏଇଟା ଗୋଟେ ନର୍ତ୍ତକୀ ପ୍ୟାଟର୍ନ ଅଛି, ପିଚ୍ କଲରରେ, ଆମର ବ୍ଲୁ କଲରର ଧଡ଼ି ଅଛି। ବହୁତ ବଢ଼ିଆ ଲାଗୁଛେ। ଏଇଟା ବି 17,000 ପଡ଼ବା। ଏଇଟା ବି ଦେଖୁନ୍, 17,000 ଟଙ୍କା ପଡ଼ବା ମାତ୍ର, ଆପଣ ଘିନି ପାରବେ। ତାରପରେ ଦେଖମା। ଏଇଟା ଦେଖମା ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ। ଧଡ଼ିର ସପ୍ଟା ଅଛି। 17,500। 17,500 ଟଙ୍କା। ଧଡ଼ି ସପ୍ଟା ତ ବହୁତ ଭେରାଇଟିର ଆଏସି। ଏଇଟା ଟିକେ ରେଟ୍ ପଡ଼ସି, ବାକିଟା ଟିକେ କମ୍ ଆଏସି, 15-16 ତକ୍ ମିଲି ଯାଏସି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। 17,500। 17,500 ଟଙ୍କା ଦେଖୁନ୍, ପୁରା ରୟାଲ କଲେକ୍ସନ। କେତେ ପ୍ରିମିୟମ ଲାଗୁଛେ ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍। ମୋବାଇଲରେ ତ ଜଣା ପଡୁଥିବା କି ନାଇଁ, ଆପଣମାନେ ନେଇ ପାରବେ ଏଇଟା ଦେଖୁନ୍, ତାଙ୍କର ଦୁକାନରୁ ବହୁତ ବଢ଼ିଆ କଲେକ୍ସନ, ଏଣ୍ଟିକ୍ କଲେକ୍ସନ। ଏଇଟା ଦେଖମା ଚଢ଼େଇ ପାଟ। ଚଢ଼େଇ ପାଟ ଦେଖୁନ୍। ଏଇଟା ବି 17,000 ପଡ଼ବା। 17,000 ଟଙ୍କା ପଡ଼ବା। ଦେଖୁନ୍ କେତେଟା ଚଢ଼େଇ ଅଛନ୍, ଆପଣ ଗନି ନା ପାରନ୍। ସେ ଲାଖେ ମାଛ ଯେନ୍ତା ଥିସି, ଏଇଟା ହେନ୍ତା ଲାଖେ ଚଢ଼େଇ ହେବେ। ଦେଖୁନ୍, ଯେତ୍କିଟା ଚଢ଼େଇ ଦେଖୁନ୍, ପାଖୁ ଦେଖିଲେ ଯାଇକି ଜାନି ପାରବେ। ଦେଖୁନ୍, କେନ୍ କିସମ ଚଢ଼େଇ ଅଛନ୍ ଦେଖୁନ୍, ଚଢ଼େଇ ପାଟ। ମିକ୍ସ ପାଟ। ତାରପରେ ଦେଖମା। ମିକ୍ସ ପାଟ ଦେଖମା। ମିକ୍ସ ପାଟର କଲେକ୍ସନ କିଛିଟା ଦେଖମା ନାଇଁ ଇହାନି? ହଁ। ଏ ଦେଖୁନ୍, ମିକ୍ସ ପାଟ। ଏଟା ପୁରା ପର୍ପଲ କଲର ଅଛେ, ମେଜେଣ୍ଟା କଲରରେ। ପର୍ପଲ କଲରର ବର୍ଡର ଅଛେ। ଅଛେ ଦେଖୁନ୍। 8500। ମାତ୍ର 8500। ଦେଖୁନ୍, ମିକ୍ସ ପାଟର ବି କ୍ୱାଲିଟି ଦେଖୁନ୍ କେତେ ବଢ଼ିଆ ଅଛେ, ପୁରା ଅରିଜିନାଲ ବାଗି ଦିଶୁଛେ ଦେଖୁନ୍, ମାତ୍ର 8500 ଟଙ୍କା। ଏଟା ତ ଆଞ୍ଚଲ ନା ଦେଖାଇ, ଆପଣମାନେ ଯଦି ଆଞ୍ଚଲ ଦେଖବାର ଲାଗି ଚାହୁଁଛନ୍ ବେଲେ, ଯଦି ଅର୍ଡର କରବାର ଲାଗି, ଆପଣଙ୍କୁ ପୁରା ଫଟୋ ମାଗବେ, ଆପଣଙ୍କୁ ଦିଆହେବା। ତାରପରେ ଦେଖମା। ଏଟା ଗୁଟେ ଦେଖମା, ସ୍କାଏ କଲର, ଡବଲ ସାଇନିଂ। ଏଟା ଡବଲ କଲର ଦେଖୁନ୍, ସାଇଡେଡ କଲର ଅଛେ, ଗୁଟେ ସାଇଡ ନୁ ଗୁଟେ କଲର ଦିଶବା। ଉଲ୍ଟା ହେଇଗଲା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। 8500। 8500ରେ ଟେରାକୋଟା ଡିଜାଇନରେ ଅଛେ ଦେଖୁନ୍, ମିକ୍ସ ପାଟ। ଏକ ସେ ଏକ କଲେକ୍ସନ ଦେଖୁନ୍, ଆପଣମାନେ ଘିନି ପାରବେ। ଦେଖମା, ଲାଇଟ କଲରରେ ଅଛେ, ଗାଜର କଲରରେ। ଗାଜର କଲର ଦେଖୁନ୍, ପିଓରକେ ବି ହରେଇ ଦେବା। ହଁ। ଯେନ୍ ସାଇନିଂଟା ହଉଛେ, ଯେନ୍ କଲର ବ୍ରାଇଟନେସ୍ ହଉଛେ। ହଁ। 8300। ମାତ୍ର 8300 ଟଙ୍କାରେ ଦେଖୁନ୍, ମିକ୍ସ ପାଟ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଆପଣମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ ଅଛେ କଲେକ୍ସନଟା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲେକ୍ସନ ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ ଟିକେ ଦେଖୁନ୍। ସାଇନିଂ ବି ଠିକ୍ ରହେବା। ଆଉ ଡିଜାଇନ ବି ଠିକ୍ ରହେବା। ବହୁତ ବଢ଼ିଆ ଅଛି। 8500। ମାତ୍ର 8500ରେ ଦେଖୁନ୍, ପିଓର ପାଟ ଲେଖେ ସାଇନିଂ ଆଉଛେ, ମାତ୍ର 8500। ଦେଖୁନ୍, ଏଇଟା ମିକ୍ସ ପାଟ, ପିଓର ପାଟ ଲେଖେ ଦିଶୁଛେ, ଆପଣମାନେ ଘିନି ପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍। 8500। 8500। ଦେଖୁନ୍, କଲର ବି ଦେଖୁନ୍, ବହୁତ ବଢ଼ିଆ କଲରରେ ଅଛେ। ତାରପରେ ଦେଖମା, ଏଇଟା ନବକୁଠି, ନବକୁଠିରେ ମିକ୍ସ ପାଟ। ଏଇଟା ବି ଜବରଦସ୍ତ ଲାଗୁଛେ। ଏଇଟା ଗ୍ରୀନ ଆଉ ବ୍ଲାକ୍ କମ୍ବିନେସନରେ ଅଛେ। ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। 10,000 ଟଙ୍କା ପଡ଼ବା। ଆଉ ବଡି ଦେଖୁନ୍, 10,000 ଟଙ୍କା ଦେଖୁନ୍, ମିକ୍ସ ପାଟ ନବକୁଠିର ପ୍ରିମିୟମ କଲେକ୍ସନ, ବହୁତ ବଢ଼ିଆ କଲରରେ ଅଛେ, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ କୋଣାର୍କ ଚକ, ଇହାନି ଏଇଟା ତ ପୁରା ପିଓର ବାଗି ଲାଗ୍ସି। ପିଓର ବାଗି ଲାଗ୍ସି। ଏଇଟା ଦେଖୁନ୍, ଫୁଲ ଟିସୁରେ ବି ଡିଜାଇନ ଆଏସି। ଆଉ ପିଓର ପାଟରେ ବି ଆଏସି, ମିକ୍ସ ପାଟରେ ବି। ମିକ୍ସରେ ବି ପାଟ, ଆଉ ଫୁଲ ଟିସୁ ସବୁ ତିନି ଡିଜାଇନଟା ବହୁତ ଫେମସ ଡିଜାଇନ। 10,500। ମାତ୍ର 10,500। ଦେଖୁନ୍, ମିକ୍ସ ପାଟ। ସାଇନିଂଟା ପୁରା ରେଡିୟମ ସାଇନିଂ। ରେଡିୟମ ବାଗି ପୁରା ସାଇନିଂ ଆଉଛେ। ଦେଖୁନ୍, ପୁରା ଚମକୁଛେ ଶାଢ଼ୀଟା, ଗୋଲ୍ଡେନ ସାଇନିଂ। ତାର ଏଇଟା ଗୋଟେ ଏଇଟା ଦେଖମା, 45 କୁଠିରେ ମିକ୍ସ ପାଟ। 7500। ମାତ୍ର 7500 ଟଙ୍କା। ତାରପରେ ଦେଖମା। ଏଇଟା ଗୋଟେ ଦେଖମା, ଏଇଟା ବି ପିଓର ପାଟରେ ଆଏସି। ଏଇ ଡିଜାଇନଟା। ହଁ, ଟେରାକୋଟା ଡିଜାଇନଟା। କେତେ ବଢ଼ିଆ ଲାଗୁଛେ। 9500 ଟଙ୍କା। 9500 ଟଙ୍କା। ଦେଖୁନ୍, ମିକ୍ସ ପାଟ ଟେରାକୋଟା ଡିଜାଇନଟା, କଲର ବି ଦେଖୁନ୍ କେତେ ବଢ଼ିଆ ଅଛେ, ଟେରାକୋଟା ଚକ ଡିଜାଇନ। ଏଇଟା ଦେଖମା, ନର୍ତ୍ତକୀ ପ୍ୟାଟର୍ନରେ ଅଛେ। ସପ୍ତା ଡିଜାଇନ ହେଇକରି। ଦେଖୁନ୍, ସପ୍ତା ଡିଜାଇନ ହେଇକରି ନର୍ତ୍ତକୀ ପ୍ୟାଟର୍ନରେ ଅଛେ ଶାଢ଼ୀଟା। ଏଇଟା 10,000 ଟଙ୍କା ଆସବା। 10,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। Premium collection. ହଁ। ବେଷ୍ଟ କଲେକ୍ସନ ଦେଖୁନ୍। ଖୋଜୁଥିବେ ଡିଜାଇନ ମାନେ ଆପଣମାନେ କାହିଁ ନା ପାନ୍, ହେଲେ ତାଙ୍କର ଦୁକାନେ ଆଭେଲେବଲ ଅଛେ, ଆପଣମାନେ ନେଇପାରବେ। ଏଇଟା କପର ସଲଫେଟ ଆଉ ବ୍ଲୁ ବର୍ଡର ଅଛେ। 10,000 ଟଙ୍କା ପଡ଼ବା। ଇଟାର ଆଞ୍ଚଲଟା ବି ପାଟ ଆଞ୍ଚଲ ଅଛେ। ପାଟ ଆଞ୍ଚଲ, ପିଓର ପାଟ ଆଞ୍ଚଲ ଯେନ୍ ଆସେ। ହଁ। ବଢ଼ିଆ ଲାଗୁଛେ। 10,500। 10,500 ଟଙ୍କା। ଆପଣମାନେ ଦେଖୁଛନ୍। ଏଇଟା ଗୋଟେ ଲାଇଟ୍ କଲରରେ ଅଛେ, ବେବି ପିଙ୍କରେ ବ୍ଲୁ। 8300। 8300 ଟଙ୍କା। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ କଲର ଗୋଟେ। ବଢ଼ିଆ କଲରଟେ ଅଛେ। ଆଉ ପୁରା ଜନା ବି ନା ପଡ଼ବା, ଦେଖୁନ୍, ମିକ୍ସ ହେ କି ପିଓର ହେ ଯେ। ଏଇଟା ପାଟଲି ହେ। ପାଟଲି ଏଇଟା ଦେଖୁନ୍। ଏଇଟା ମିକ୍ସ ହେଇଯାଇଛେ ଆମର, ମାନେ ବାନ୍ଧ ସାଙ୍ଗେ। ଏଟାର ପ୍ରାଇସଟା ହଉଛେ 4000। ମାତ୍ର? ହଁ। ପାଟଲି ପାଟ ଦେଖୁନ୍, ମାତ୍ର 4000। ଦେଖୁନ୍, କେନ୍ ଲେଭେଲର କେନ୍ କ୍ୱାଲିଟିର ମିଲୁଛେ, ଦେଖୁନ୍, ତାଙ୍କର ଦୁକାନେ ଆପଣମାନେ ନେଇ ପାରବେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ତାର ପାଟଲିଟା ଦେଖୁନ୍। ହଁ। ଏଇଟା ସେ କୁଚଟା ଯେନ୍ଟା ପାଟଲି, 4000 ଟଙ୍କା। ପାଟଲି ପାଟ ମାତ୍ର 4000 ଟଙ୍କାରେ। ଏଇଟା ତ ଦେଖଲା ପାଟ ଶାଢ଼ୀ, ତାରପରେ ଦେଖମା କିଛିଟା ଆମେ, ତାରପରେ ଆମେ ଦେଖମା କିଛିଟା ବାପ୍ତା ପାଟ। ଦେଖୁନ୍, ବାପ୍ତା ପାଟର ବି କଲେକ୍ସନ ଦେଖୁନ୍, ସବୁ ନୂଆ ନୂଆ ଆଉ ୟୁନିକ୍ କଲେକ୍ସନ ମାନେ ଆସିଯାଇଛେ। ପଦ୍ମ ଫୁଲରେ ଅଛି। ପଦ୍ମ ଫୁଲ ଉପରେ ଦେଖୁନ୍, ହଂସ କି ମଜୁର ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ଫୁଲ ବଡିରେ ଦେଖୁନ୍, ଡବଲ ଧଡ଼ିରେ ଅଛେ, ପ୍ରିମିୟମ ଦିଶୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ବାପ୍ତା ପାଟ। 6300। ମାତ୍ର 6300। ଦେଖୁନ୍, ବାପ୍ତା ପାଟ ଦେଖୁନ୍, ଡବଲ ଧଡ଼ି ଉପରେ ଅଛେ, ବହୁତ ହେଭି ଅଛେ ଶାଢ଼ୀଟା, ପିଓର ପାଟ ପିନ୍ଧା ଲେଖା ଲାଗ୍ବା ଦେଖୁନ୍, ଏଇଟା ଇଜି ୱାଶ। ତାରପରେ ଏଟା 7000 ଟଙ୍କା ଅଛେ। 7000 ଟଙ୍କା। ଦେଖୁନ୍, ମାଛ ଧଡ଼ି, ଡବଲ ଧଡ଼ି, ଏଟା ଦେଖୁନ୍, ଆଞ୍ଚଲ ଅଛି। ଆଉ ମାଛ ଧଡ଼ି ଅଛେ, ଆଉ ଏଇଟା ପାଖେ ପାଖେ ଅଛେ। ପାଖେ ପାଖେ ଅଛେ, ଦେଖୁନ୍। ବର୍ଡର ବେଶୀ ଚଉଡ଼ା ନାଇଁ ନ। 7000। 7000 ଟଙ୍କା ପଡ଼ବା। ଏଟା ବି ସେମ୍। ସେମ୍ ପ୍ୟାଟର୍ନରେ ଅଛେ, କଲର ଡିଜାଇନ ଟିକେ ଅଲଗା ଅଲଗା ଅଛେ, କଲର ବି ପୁରା ସେମ୍ ଅଛେ। ହେଇ ମାଛ ଧଡ଼ି ଅଛେ। ଏଟା ବ୍ଲାଉଜ ୱାର୍କ ଅଛେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ, ଏତେ ଏକ୍ସଟ୍ରା ଅଛେ ବି କାମ ଟିକେ ଦେଖୁନ୍। ବ୍ଲାଉଜ ପିସ୍। 7500 ପଡ଼ବା। 7500 ଟଙ୍କା ପଡ଼ବା ୱିଥ୍ ବ୍ଲାଉଜ ପିସ୍ ୱାର୍କ। ବାପ୍ତା ପାଟ ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍। ଏଟା ହଉଛେ ଆଞ୍ଚଲ। ଆଞ୍ଚଲଟା। ବ୍ଲାଉଜଟା ଦେଖେଇ ଦଉଛେ। ଏଟା ହଉଛେ ଏଟା ବ୍ଲାଉଜ ପିସ୍ ୱାର୍କଟା ଦେଖୁନ୍। 7500। 7500 ଟଙ୍କା। ଏଟା ଗୁଟେ ଦେଖମା, ପୁରା ପାଟ ବାଗି ସାଇନିଂ ଅଛେ। ପାଟ ଡିଜାଇନରେ ଅଛେ ଦେଖୁନ୍, ଆଠ ଧଡ଼ିରେ ଅଛେ। ଡିଜାଇନର କଲେକ୍ସନ। 8300 ଟଙ୍କା। ଏଟା ହଉଛେ ଆଞ୍ଚଲ ବି ଦେଖୁନ୍, ପୁରା ହେଭିରୁ ହେଭି କାମ। ଆଉ ବଡି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି, କାମର କ୍ୱାଲିଟି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀର ଆପଣମାନେ। 8300। ମାତ୍ର 8300 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖମା ମିକି ମାଉସ। ମିକି ମାଉସ, ଏଟା ବି ବହୁତ ଫେମସ୍ ପାଟ ଶାଢ଼ୀ ଏ, ଲେକିନ୍ ମିଲେ ନାଇଁ ସବୁବେଲେ ସୁଝେ। ଏଟା ଆସିଛେ ବେଲେ ଷ୍ଟକ୍ ଆପଣମାନେ ନେଇଯିବେ। ଦେଖୁନ୍, ଆପଣଙ୍କର ଫେଭରେଟ୍ କାର୍ଟୁନ୍। 8500। ଯାହାର 8500 ଟଙ୍କା। ଦେଖୁନ୍, ମିକି ମାଉସ ଶାଢ଼ୀ ଛଅ ଧଡ଼ି ବାଲା 8500ରେ ନେଇ ପାରବେ। ବ୍ଲାଉଜଟା ବି ପ୍ରିଣ୍ଟେଡ୍ ଅଛେ। ବ୍ଲାଉଜରେ ବି ଦେଖୁନ୍ ୱାର୍କ ଆସିଯିବା ମିକି ମାଉସର, ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ। ଏକ୍ସକ୍ଲୁସିଭ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ। ଆଉ ତାଙ୍କ ଦୁକାନକେ ଆସବେ ବେଲେ A to Z ସମ୍ବଲପୁରୀର ଯାହା ଦରକାର ତାଙ୍କ ଦୁକାନେ ଘିନି। 6300। ଏଟା ଦେଖୁନ୍, 6300। ଆମେ ଯେନ୍ ଗୁଟେ ପହଲା ଦେଖିଥିଲା ହେ ଟାଇପ୍ ମଡେଲ ଅଛେ, ତାର ପ୍ରିଣ୍ଟ ଅଲଗା ଅଛେ। ଡବଲ ଧଡ଼ିରେ ଅଛେ, 6300 ଟଙ୍କା। ତାରପରେ ଦେଖମା। ଏଟା ଦେଖମା 6000। 6000 ଟଙ୍କା। ଦେଖୁନ୍, ମାଛ ଧଡ଼ିରେ ଅଛେ, ଜବରଦସ୍ତ ଲାଗୁଛେ। ଚଉଡ଼ା ଧଡ଼ିରେ ଅଛେ, ଦେଖୁନ୍, ଏଟା ବି ଟ୍ରେଣ୍ଡ ଏରିଆ। ଏଟା ଦେଖୁନ୍, ବାପ୍ତା ପାଟ, ଲେକିନ୍ ଦେଖୁନ୍ କେତେ ହେଭି ଦିଶୁଛେ, କେତେ କ୍ୱାଲିଟି ଲାଗୁଛେ। ଦେଖୁନ୍, କଲର ଅରେଞ୍ଜ କଲରରେ ଅଛେ, ଜବରଦସ୍ତ ଲାଗୁଛେ। ଯେନ୍ ମାନେ ବି ନେବା ଲାଗି ଚାହୁଁଛନ୍, ଦେଖୁନ୍, ଏଟା ନେଇ ପାରବେ। ଏଟା ଦେଖମା 8300ରେ ଅଛେ। ଏଟା ଦେଖୁନ୍, 8300ରେ ପର୍ପଲ କଲର। ସେଲ୍ଫ କଲରରେ ଅଛେ। ଦେଖ। ଟେରାକୋଟାର ଏଟା ହେଇଛେ। ତାରପରେ ଛଅ ଧଡ଼ିରେ ଅଛେ। କଟନ ଦବା। ଏଟା ଦେଖୁନ୍, ଛଅ ଧଡ଼ିରେ ଅଛେ। ବହୁତ ବଢ଼ିଆ ଲାଗୁଛେ ଏଟା ବି। 8000 ଟଙ୍କା ପଡ଼ବା। 8000 ଟଙ୍କା। ନର୍ତ୍ତକୀ ଆଉ କୋଣାର୍କ ପ୍ୟାଟର୍ନ। ନର୍ତ୍ତକୀ କୋଣାର୍କ ପ୍ୟାଟର୍ନରେ ମିକ୍ସରେ ଅଛେ। ବହୁତ ବଢ଼ିଆ ଲାଗୁଛେ। ଏଥିରେ ବି ବ୍ଲାଉଜ ୱାର୍କ ଆସବା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସବା 8300 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ ଅଛେ, ଜବରଦସ୍ତ ଅଛେ, ଆପଣ ଇହାଦେ ଦେଖମା। ଗୋଟେ ନ୍ୟୁ କଲେକ୍ସନ ଅଛେ। ଏଟା ଆମର ଆସିଗଲା ନା କଟନ ସମ୍ବଲପୁରୀ। କଟନ। ଏଟା ଦେଖୁନ୍, କଟନ ଶାଢ଼ୀ ଏଥର ଆସିଗଲା, ଯେନ୍ଟା ଆପଣମାନେ ବହୁତ ଟ୍ରିପଲ ବର୍ଡର ଅଛି। Triple border. 6700। ମାତ୍ର 6700। ଦେଖୁନ୍, ଟ୍ରିପଲ ବର୍ଡରର ନୂଆ ଡିଜାଇନ ରହିଛେ, କେନ୍ତା ଦିଶୁଛି ଦେଖୁନ୍। ଇ କଲେକ୍ସନ ଏତ୍କି ଫିନିସିଂ ଆପଣ 3D, ହଁ। 3D ପ୍ୟାଟର୍ନରେ କାହିଁ ପାନ୍ ବିନା। ଆଞ୍ଚଲ ବି ଦେଖୁନ୍, ବହୁତ ହେଭି ଅଛେ। ପୁରା ପାଟ ବାଗିର ସାଇନିଂ ଅଛି। ପାଟ ବାଗିର ସାଇନିଂ, ଲେକିନ୍ କଟନ ଶାଢ଼ୀ ଏଟା ଦେଖୁନ୍। ହଁ। କଟନ। 6700। ଶାଢ଼ୀ ବି ତାକର୍ ନୁ ଏକ ସେ ଏକ କ୍ୱାଲିଟି। କଲର କମ୍ବିନେସନ ଦେଖେଇଦେମି। ଏଟା ଦେଖୁନ୍, କଲର। ଏଟା ଆମର ନିଜର ବୁନଲା ଶାଢ଼ୀ। ଏଟା ତାଙ୍କର ନିଜର ସବୁବେଲେ ଆଭେଲେବଲ ହେ। ଏଟା ଯେତେବେଲେ ବି ଆଇଲେ ତାଙ୍କର ଦୁକାନେ ଆଭେଲେବଲ ଥିସି। ଆପଣମାନେ ଯଦି ଆଉଛନ୍ ବେଲେ ଦେଖୁନ୍, ସବୁ କଲର, ସବୁ ଭେରାଇଟିର ପାଇଯିବେ। କପଡ଼ା ବି ପୁରା 120, 120ରୁ ଫାଇନ୍ ଅଛି। ଫାଇନ୍ ସୂତା ଦେଖୁନ୍। ବେଷ୍ଟରୁ ବେଷ୍ଟ ଶାଢ଼ୀ ଯେନ୍ଟା। 6700। ମାତ୍ର 6700 ଟଙ୍କା। ଯେନ୍ଟା ବି ନେବେ ଦେଖୁନ୍, ଦୁଇଟା କଲର ଅଛେ ଏତାର। ଏଇଟା ବି ଦେଖୁନ୍, ହେଇ ପ୍ୟାଟର୍ନର ଅଛେ ନା ଏଇଟା? ହଁ। ଏଇଟା ଡିଜାଇନ ଅଲଗା ଅଛେ, ଆଉ ବଢ଼ିଆ ଦିଶୁଛେ ଦେଖୁନ୍ ଏଇଟା। ସବୁ କଲର କମ୍ବିନେସନ ଅଲଗା ଅଲଗା। ଅଲଗା ଅଲଗା ଡିଜାଇନ ବି ଟିକେ ଟିକେ ଅଲଗା ଅଲଗା ରହୁଛେ ଦେଖୁନ୍। 6700। ଏଇଟା ବି ଦେଖୁନ୍, 6700 ଟଙ୍କା। ନ୍ୟୁ କଲେକ୍ସନ, ବହୁତ ବଢ଼ିଆ ଦିଶୁଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍। କଲର କମ୍ବିନେସନ ସବୁଥିର ଅଲଗା। ସବୁଥିର ଅଲଗା ଅଲଗା ଦେଖୁନ୍, କ୍ୱାଲିଟି ବାଲା ଲାଗୁଛେ। ଏଇଟା ବହୁତେ ବିକ୍ରି, ମାନେ ଆମର ଲାଇଭରେ ଦେଖା ହେଇଥିଲା। ଲାଇଭ ସେଲରେ। ହଁ, 20 ପିସ୍ ମାନେ ଖାଲି ଅନଲାଇନ ଯାଇଛେ। ଅନଲାଇନ ବୁକିଂ ହେଲା। ଟୋଟାଲ 50 ପିସ୍ ବିକ୍ରି ହେଇଛେ। ଇ ଶାଢ଼ୀ ଦେଖୁନ୍, ଅନଲାଇନ ବିକ୍ରି ଦେଖୁନ୍ କେତେ ଡିମାଣ୍ଡ ରହୁଛେ। ଆପଣମାନେ ବି ଏଇଟା ଦେଖୁନ୍, ଏଇଟା ଫିର୍ ଫ୍ରେଶ କଲେକ୍ସନ, ଲାଇଭ ସେଲର କଲେକ୍ସନ ସେଟା ଅଲଗା ଥିଲା। ହଁ। ଏଇଟା ଦେଖୁନ୍, ଏଇଟା ଫିର୍ ଫ୍ରେଶ କଲେକ୍ସନ ଆପଣମାନେ। ଖାଲି ବଡି ଡିଜାଇନ ଧଡ଼ି ଟିକେ ଟିକେ ଚେଞ୍ଜ ହଉଥିସି। ଆଉ ବଡି ଟିକେ ଟିକେ ଅଲଗା ଅଲଗା ରହୁଛେ। ହଁ। ପ୍ରାଇସଟା ହେଇ ସମାନ। ହେଇ 6700 ଟଙ୍କା ଲେଖା। 6700 ପଡ଼ବା। ପୁରା ନୂଆ ନୂଆ କଲେକ୍ସନ ଆସିଯାଇଛେ, ଦେଖୁନ୍, ଆପଣମାନେ ନେଇ ପାରବେ 6700 ଟଙ୍କା ଲେଖା। ଏଇଟା ବି ଗୋଟେ ଦେଖୁନ୍, ହେଇ ପ୍ୟାଟର୍ନରେ ଅଛେ, କଲର ଅଲଗା ଅଲଗା। ହଁ, ମ୍ୟାଜେଣ୍ଟା କଲରରେ ବ୍ଲୁ ଧଡ଼ି ଅଛେ। ବହୁତ ବଢ଼ିଆ ଲାଗୁଛେ। 6700। ମାତ୍ର 6700 ଟଙ୍କା। ତାର ଏଇଟା ବି ଦେଖୁନ୍। ସବୁ କଲର ମାନେ ବଢିଆ ବଢିଆ କଲର ମାନେ ରହେବା ସବୁ। କେନ୍ସିଟା ଦେଖୁନ୍, ଯାହା ଦେଖା ହେଲା ଗୁଟେ ବି ବନି ନା ପାରଲା। ଆଜିକା ଯେନ୍ଟା ଦେଖା ହେଇଛେ ସବୁ ବଛା ବଛା ଶାଢ଼ୀ ଦେଖୁନ୍, ସବୁ ପସନ୍ଦ ହିଁ ଲାଗୁଛେ। ଦେଖୁନ୍, ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ। 6700। 6700 ଟଙ୍କା। ଏଇଟା ତ ସବୁ ଇ ଭେରାଇଟି ଦେଖୁନ୍, ଆପଣ ଆଇବେ ବେଲେ ଆଉ ବି ବଢିଆ ବଢିଆ ଶାଢ଼ୀ ମାନେ ଦେଖିପାରବେ। ତାରପରେ ଦେଖମା ଆମେ। ଏଇଟା ଦେଖୁନ୍। ଯେହେତୁ ବିହାଘରିଆ ଶାଢ଼ୀ, ବିହାଘରିଆ ସିଜନରେ ଦେଖୁନ୍, କମ୍ ଦାମିକିଆ ଶାଢ଼ୀ ମାନେ ଖୋଜସନ୍, କମ୍ ଦାମିକିଆ ଶାଢ଼ୀ ବି ଦେଖୁନ୍, କେତେ ବଢିଆ ବଢିଆ କ୍ୱାଲିଟିର ତାଙ୍କର ମିଳିଯାଉଛି। 3200 ଟଙ୍କା। ମାତ୍ର 3200 ଟଙ୍କା। ଦେଖୁନ୍, ଲାଇଟ୍ କଲରରେ ଅଛେ ଆଉ ବ୍ଲୁ କଲର କମ୍ବିନେସନ ଅଛେ। ମସ୍ତ। ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, କିଏ କହି ନା ପାରନ୍ ସେ 3200 ଟଙ୍କା ଶାଢ଼ୀ, 4-5 ହଜାର ଟଙ୍କା ଶାଢ଼ୀ ନୁ ବାକି ଦିଶୁଛେ। ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନେ ଆପଣମାନେ ଘିନି ପାରବେ। ତାରପରେ ଦେଖମା ରାମା ଗ୍ରୀନ୍ କଲରର, ବହୁତ ବଢିଆ ଲାଗୁଛେ ଏଟା। ଏଟା ଦେଖୁନ୍। ଏଟା ଆସବା 3000 ଟଙ୍କା। ମାତ୍ର? ହଁ। 3000 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲଗେଇ ଦେଇଛେ, ଫିନିସିଂ ଦେଖୁନ୍ ଧଡ଼ିର ବି କେତେ ଅଛେ, ମାତ୍ର 3000 ଟଙ୍କାରେ। ଏଟା ବି 3200 ଟଙ୍କା ଆସବା। ଏଟା ବି 3200 ଟଙ୍କା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଆଞ୍ଚଲ ଦେଖୁନ୍ ଏଟା। ଆଉ ବଡି ଦେଖୁନ୍, ପୁରା ହେଭି କ୍ୱାଲିଟି କାମ ହେଇଛେ, ମାତ୍ର 3200 ଟଙ୍କା ଦେଖୁନ୍, ତାକର ଦୁକାନେ ମିଲି ଯାଉଛେ। ଆପଣମାନେ ଏଟା ଘିନି ପାରବେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ, 3200 ଟଙ୍କା। ଏଟା ଗୁଟେ ଅଛେ 3D ପ୍ୟାଟର୍ନରେ। 2900 ଟଙ୍କା। 2900 ଟଙ୍କା? ହଁ। ମୁଇଁ ସାର୍ ତ 4000-4500 ହେଇଥିବା ବୁଝିଲି, ଯେନ୍ ହିସାବରେ 3D ପ୍ୟାଟର୍ନର କାମ ହେଇଛେ। ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍। 2900 ଟଙ୍କା। ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ଆପଣମାନେ ନେଇପାରବେ। ଦେଖୁନ୍, ମେହେନ୍ଦି କଲର ଧଡ଼ି ଆଞ୍ଚଲ ଆର୍ 3D ପ୍ୟାଟର୍ନରେ ବଡିର କାମ ହେଇଛେ। ଦେଖୁନ୍, 2900 ଟଙ୍କାରେ ଦେଖୁନ୍, ବେଷ୍ଟ ଟୁ ବେଷ୍ଟ ଅଛେ ଶାଢ଼ୀଟା। ଆପଣମାନେ ଯେନ୍ମାନେ ଦେଖୁଛନ୍, ବୁକିଂ କରବାର୍ ଲାଗି ଚାହୁଁଛନ୍ ବୋଲେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଏଟା ମାନେ ସାଙ୍ଗେ ସାଙ୍ଗେ ଅଛେ। ଏଟା ବି ଗୁଟେ ଦେଖୁନ୍, କେତେ ହେଭି କାମ ହେଇଛେ। ଏଟା ଆସବା 2800 ଟଙ୍କା। ତାନୁ ବି ଆସେ କମ୍ ଦେଖୁନ୍, 2800 ଟଙ୍କା ଦେଖୁନ୍, ଆର୍ କଲରର କ୍ୱାଲିଟି ଦେଖୁନ୍, ବ୍ରାଇଟନେସ୍ ଟିକେ ଦେଖୁନ୍। କିଏ କହି ନା ପାରନ୍ 2800 ଟଙ୍କା ଶାଢ଼ୀ ବୋଲି, ଯାହାକେ ବି ଦିଆ ଥୁଆ କରୁଛନ୍ ବି, ସେ ବି ବାଉନି ନା ପାରନ୍। ହଁ, ଏଟା ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ ଦେଖୁନ୍, ଲାଲ ଧଡ଼ି ଆଞ୍ଚଲରେ ଅଛେ। ଜୁଡ଼ା ଜୁଡ଼ା ବି ଆସବା। ଏଟା ଡବଲ ଟ୍ରିବଲ ବି ଆସିଯିବା। ଦେଖୁନ୍, ମାତ୍ର 2800 ଟଙ୍କା। ଯେ ସେମ୍ ପ୍ୟାଟର୍ନ ନେଲେ ଚାର୍ ପାଞ୍ଚ ପିସ୍ ବି ଆସିଯିବା। ଚାର୍ ପାଞ୍ଚ ପିସ୍ ବି ଦେଖୁନ୍, ଯଦି ଆପଣ ଅର୍ଡର କରବେ ବେଲେ ବି ମିଲିଯିବା। ଏଟା ଅରେଞ୍ଜ କଲରରେ ଅଛେ। ଏଟା ବି ଗୁଟେ 3D pattern ଅଛେ। 3000, ସରି, 2900 ଟଙ୍କା। ଏଟା ବି 2900 ଟଙ୍କା ଆସବା। ଦେଖୁନ୍, ଏଟା ହେଲା ଆଞ୍ଚଲ, ଆର୍ ଏଟା ହେଲା ତାର ବଡି ଦେଖୁନ୍। ତାରପରେ ଦେଖମା। ଏ ଗୁଟେ ଦେଖମା ମଠା କଲରରେ ମେରୁନ୍ କଲରର ବର୍ଡର ଅଛେ। ମଠା କଲର ଦେଖୁନ୍। ଆଗ କାମ ଟିକେ ଦେଖୁନ୍, କେତେ ସଫା ଲାଗୁଛେ। 3200 ଟଙ୍କା ପଡ଼ବା। ଦେଖୁନ୍, 3200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଫିନିସିଂ। ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏଟା ଦେଖମା ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ। 3200 ଟଙ୍କା। ଏଟା ଦେଖୁନ୍, 3200 ଟଙ୍କା ପଡ଼ବା। ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନରେ ଅଛେ, ବଢ଼ିଆ ଲାଗୁଛେ। ଆଞ୍ଚଲ ବି ଦେଖୁନ୍, ସେ ବଡ଼ ଶାଢ଼ୀରେ ଯେନ୍ ଆଞ୍ଚଲ ଦେସି, ହେ ପ୍ୟାଟର୍ନର ଆଞ୍ଚଲ ଦେଇଛେ। ସ୍ୱସ୍ତିକ ଆଞ୍ଚଲ। ସ୍ୱସ୍ତିକ ଆଞ୍ଚଲ, ଆର୍ ଶାଢ଼ୀର ଫିନିସିଂ ଦେଖୁନ୍, ମାତ୍ର 3200 ଟଙ୍କା, ପୁରା ବହୁତ ସଫା କାମ ହେଇଛେ। ଏଟା ବି ଦେଖୁନ୍, ଏଟାର ବି ଦେଖୁନ୍, ଲାଇଟ୍ କଲର, ଅଫିସିଆଲ କଲରରେ ଅଛେ, ଦେଖୁନ୍, ବହୁତ ବଢ଼ିଆ ଦିଶୁଛେ, ଡିପ୍ ଗ୍ରୀନରେ ଅଛେ। ଏଟା ବି ଆସବା 3200। ଏଟା ବି ଦେଖୁନ୍, ମାତ୍ର 3200 ଟଙ୍କାରେ ମିଲିଯିବା। ତ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଦେଖୁନ୍ କେତନି କେତେ ଅଛେ, ଲେକିନ୍ ଆମେ ଭିଡ଼ିଓର ଟାଇମର ଲିମିଟେସନ ଥିସି ବୋଲି ଆମେ ମାନେ ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆପଣମାନେ ଯଦି ତାଙ୍କର ଦୁକାନକେ ଭିଜିଟ୍ କରବେ ବେଲେ ଆଉ ବି କଲେକ୍ସନ ଅଛେ, ବହୁତ ସାରା ଦେଖିପାରବେ। ଆଉ ଯେ ଇ ଟାଇପ୍‌ର ଯେନ୍ ଯେନ୍ଟା ଆପଣ ପସନ୍ଦ କରୁଛନ୍, ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନସଟ୍ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍‌ଟା ପଠେଇକରି ଆପଣ ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣକେ ଶାଢ଼ୀଟା ବି ପହଞ୍ଚେଇ ଦିଆହେବା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ।